Hello friend, good morning, welcome back to the new brand video. ସମ୍ବଲପୁରିଆ ବ୍ଲଗର୍‌କେ ଆପଣମାନକୁ ସ୍ୱାଗତ। ଭାବୁଥିବ ଗେଟଅପ୍ କେନ୍ତା ଚେଞ୍ଜ ହେଇଛେ ବୋଲି, ତ ଆଜିକା ମୁଇଁ ଆସିଛେ ଆମର୍ ଖେତ୍‌କେ। ଆଉ ଖେତେ ପଲ୍ହା କେନ୍ତେ ରୁଇସନ୍ ଯେ ଆପଣମାନକୁ ଦେଖାମି। ମେସିନ୍‌ରେ ରୁଇମା, ତ ମେସିନ୍‌ରେ କେନ୍ତେ ପଲ୍ହା ରୁଇସନ୍, ହାତେ କେନ୍ତେ ପଲ୍ହା ରୁଇସନ୍। ତ ହାତଟା ତ ବେଶୀ ପଲ୍ହା ତ ନାଇଁ ରୁଇବାର୍ ଇହାଦେ। ତ ଦେଖୁଥିବେ ମୋର୍ ପଛଆଡ଼େ ପଲ୍ହା ବିଡ଼ା ମାନେ ଥୁଆ ହେଇଛେ, ଯେନ୍ଟାକି ସାଇଜ୍ କରିକରି, ମାନେ ଗୁଟେ ସାଇଜ୍ କରିକରି ସେଟା ପଲ୍ହା ପକା ହେଇଛେ। ଆଉ ପଲ୍ହା କେନ୍ତେ ରୁଇସନ୍ ଯେ ଆପଣମାନକୁ ଦେଖାମି। ତ ଚାଲୁନ୍, ବେଶୀ ଡେରି ନା କରୁଁ, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଦେଖିପାରୁଥିବେ, ଇଟା ଆମର୍ ଖେତ୍, ଆଉ ଏ ଖେତ୍ ନୁ ଆମେ ପଲ୍ହା ରୁଇମା। ତ ଇଟା ମେସିନ୍ ପଲ୍ହା, ଆଉ ମେସିନ୍‌ରେ ଆମେ ପଲ୍ହା ରୁଇମା। ସେଟା ମୋର୍ ଭାଇ ଯାଉଛେ ମେସିନ୍ ଧରିକରି। ତ ଆମେ ସେନ୍‌କେ ଯିମା ଆଉ ସେନୁ ଆମେ ଷ୍ଟାର୍ଟ କର୍ମା। ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଇଟା ମେସିନ୍ ରୁଆ ହେଇଛେ, ଆଉ ଏଇ ହିସାବେ ମେସିନ୍ ରୁଇମା। ତ ବୁଝୁଥିବ, ପାଗଡ଼ି ଫାଗଡ଼ି ମାରିକରି ଗେଟଅପ୍‌ଟା କେନ୍ତା ରଖିଛେ ବୋଲି। ତ ଖେତ୍‌କେ ଆସିଲେ କିଛି ଗେଟଅପ୍ ଚେଞ୍ଜ ହେସି, ଆଉ ବାହାରକେ ବ୍ଲଗ୍ ବନେଇବେଲେ କିଛି ଗେଟଅପ୍ ଚେଞ୍ଜ ହେସି। ତ ଖେତର୍ ଗେଟଅପ୍ ଅଲଗା, ଆଉ ବାହାରକେ ବ୍ଲଗ୍ ବନେଇବେଲେ ଗେଟଅପ୍ ଅଲଗା। ମୁଇଁ ଇଟା ମେସିନ୍ ପାସ୍‌କେ ଆସିକରି ପହଞ୍ଚି ଯାଇଛେ। ତ ମୋର୍ ଭାଇ ଅଛେ ମେସିନ୍ ଚଲାବାର୍ ଲାଗି, ତ ତାକେ ଯାଉଁ ପଚରାମା କେନ୍ତା ହିସାବେ ମେସିନ୍ ଚଲସି, ଆଉ କେନ୍ତା ହିସାବେ ସେ ପଲ୍ହା ଲଗାସନ୍, ଆର୍ କେନ୍ତା ହିସାବେ ଧାନ୍ ତାର୍ ତାର୍ ରୁଇ ହେସି। ତ ଚାଲ, ଆମର୍ ଭାଇକେ କିଛି ପଚରାମା ଟିକେ। ଭାଇ, ତ ଆମର୍ ଭିଉଅର୍ ମାନକୁ କହ ଯେ କେନ୍ତା ହିସାବେ ପଲ୍ହା ଲଗାସନ୍ ଆର୍ କେନ୍ତା ହିସାବେ ପଲ୍ହା ରୁଇସନ୍, ତ ଟିକେ ବତେଇ ଦେ, ଲୋକ୍ ଜାନି ପାରବାର୍ କଥା। ପହଲା ଷ୍ଟାର୍ଟ କେନ୍ତେ କର୍ମା? ପହଲା ଷ୍ଟାର୍ଟ କର୍ମା, ଏମିତି ପହଲା ସୁଇଚ୍ ନିକେ ଆସ୍ମା, ସୁଇଚ୍ ଅନ୍ କର୍ମା। ପହଲା ସୁଇଚ୍ ପରେ ଅନ୍ କର୍ମା। ଏକ୍ସିଲେଟର ଟିକେ ଦେମା। ତାପରେ ଏକ୍ସିଲେଟର ଟିକେ ଦେମା। ଆଗକେ ଆସିଲା। ଚାଲ୍, ଷ୍ଟାର୍ଟ ମାରମା, ଚାଲ୍। ଷ୍ଟାର୍ଟ ନାଇଁ ମାରଲେ ତ ଗାଡ଼ି ତ ଆଗକେ ନାଇଁ ଯାଏନି। ଆମର ଏଇଟା ହେଲା ଚୋକ୍। ଛୋଟେ ଚୋକ୍ ଅଛେ ନା ଏଇଟା? ହଁ, ଏଇଟା ଛୋଟେ ଚୋକ୍ ହେ, ଆର୍ ଇହାଦେ ତାର୍ ପରେ ଷ୍ଟାର୍ଟ ମାରମା। ଘିଚ ପୁତାରକେ। ତାହେଲେ ଗାଡ଼ି ଷ୍ଟାର୍ଟ ହେଲା। ତ ଇହାଦେ ପଲ୍ହା କେନ୍ତେ ଲଗାମା ଟିକେ ବତା। ଆସୁନ୍ ଦେଖମା, ଏଟା ପଲ୍ହା ଆମର ଥୁଆ ହେଇଛେ। ଏଟା ପଲ୍ହା ମାନେ ପଲ୍ହା ବିଡ଼ା ବିଡ଼ା ଥୁଆ ହେଇଛେ। ଆଜ୍ଞା, ଇହାଦେ ଆମର ଭାଇ ପଲ୍ହା ଲଗାବା। ଇଏ ଖତରା ହେବ ତୋର ଗାଡ଼ି। ଇଟା ଗୁଟେ ଡାଲା ଥୁଆ ହେଇଛେ, ଇତାର ଉପରେ ପଲ୍ହା ଦୁଇ ତିନ୍ ବିଡ଼ା ରଖା ହେଇଥିସି। ରୁଇବାର ଷ୍ଟାର୍ଟ କର୍ମା ଇହାଦେ। ଚାଲ୍ ରୁଇମା ଚାଲ୍। ତ ଇ ହିସାବେ ଆମର୍ ଭାଇ ପଲ୍ହା ରୁଉଛେ। ଦେଖ, ପୁରା ଧାଡ଼ି କେନ୍ତା ପୁରା ଛାଟ୍ ହଉଛେ। ସବୁ ଗୁଟ୍ ଗୁଟ୍ କରି, ଗୁଟ୍ ଗୁଟ୍ କରି ଗଛ୍ ମାନେ। ତ ଦେଖୁନ୍, ପଲ୍ହା ଜଗାଲାନୁ ଆରମ୍ଭ କରି ଧାନ୍ ଦାଏବାର୍ ତକର୍ କିଛି ନାଇଁ ହେଲେ ବି 6ରୁ 7 ମାସ୍ ଲାଗିଯାଏସି।